ହାଏ ଗାଇସ୍, ଆପଣମାନଙ୍କୁ ମୋର୍ ଜୁହାର ଆଉ ଆପଣମାନଙ୍କୁ ମୋର୍ ନ୍ୟୁ ଭିଡ଼ିଓରେ ସ୍ୱାଗତ କରୁଛେଁ। ଆଜି ଆସୁନ୍ ଦେଖମା ଆମର୍ ବାରି କାଁ କାଣା ଜଗା ହେଇଛେ। ତ ଏଟା କାଁ କାଣା ଜଗା ହେଇଛେ ଦେଖମା, କାଁ କାଣା ହେଲାନ ଯେ ମୁଇଁ ଟିକେ ଦୁରିଆରେ ଅଛେ ତ ମୁଇଁ ନାଇଁ ଯାଇଥିନ। ଧାନ୍ ମାନେ ଦେଖ, ବହୁତ ସୁନ୍ଦର ଦେଖାଯାଉଛେ। ଏଟା ଧାନ୍ ମାନେ ତ ଭଲସେ ନୁହେଁ ହୁଏ, ଏଟା ଫୁଟୁଛେ ଧାନ୍ ମାନେ। ପଛେ ଜଗା ହେଇଛେ ତ ଧାନ୍ ମାନେ ଭଲସେ ନୁହେଁ ହୁଏ। ଆସି ଏନା ଆମର୍ ବାରିକେ। ବାରି ଆମର୍ କାଁ କାଣା ଜଗା ହେଇଛେ ଆଉ କାଁ କାଣା ଫଲଲାନ ଯେ ଦେଖମା ଆଜି। ଏଟା ଗୁଆଁର ସେମି ଗଛ୍ ଏ, ଗୁଆଁର ସେମି ତ ଫୁଲ୍ ଫୁଟି କରି କେତେ ସୁନ୍ଦର ଦେଖାଯାଉଛେ ଦେଖୁନ୍। ଛୋଟ୍ ଛୋଟ୍ ବି ହେଇଗଲାନ, ଗୁଆଁର ସେମି ଫଲଲାନ। ବାରି ଗୁଆଁର ସେମି ଜଗା ହେଇଛେ। ଆଉ ଏଟା ଦେଖୁନ୍, ଭାଜି ଶାଗ୍ ବି ହେଇଗଲାନ, ଛୋଟ୍ ଛୋଟ୍ ହେଇଛେ। ଖାଇବାର୍ ଲାଗି ତାର୍ ବତର୍ ନୁହେଁ ହୁଏ, ଛୋଟ୍ ଛୋଟ୍ ପତର୍ ହେଇଯାଇଛେ। ବାଇଗନ୍ ଗଛ୍ ବି ଦେଖୁନ୍, ବାଇଗନ୍ ବି ଫଲି ଗଲାନ, ସୁନ୍ଦର ସୁନ୍ଦର ବାଇଗନ୍ କେନ୍ତା ଦିଶୁଛେ ଦେଖୁନ୍। ଆଉ ଏଇଟା ଛୋଟ୍ ଛୋଟ୍ କୋବି ଗଛ୍ ଆନିଥିଲେ, କୋବି ପଲା ଆନିଥିଲେ ତ ଜଗେଇ କରି ପାଏନ୍ ପୁନା ଦେଇ ଦେଇଛନ୍ ବେଲେ କୋବି ଗଛ୍ ବି ବଞ୍ଚି ଗଲାନ ସବୁ। ଭାବୁଥିଲି ପାଏନ୍ ନାଇଁ ଦେଇ ଯାଉଥିଲି ବେଲେ ମରି ମୁରା ଯିବା କେଁ ଭାବୁଥିଲି, ବଚିଗଲା ତ ଯାଉ ହଉ। ଏଇଟା ଦେଖୁନ୍, ଭେଣି ବି ଫଲି ଗଲାନ। ଭେଣି ତ ବହୁତ ଦିନୁ ଫଲଲାନ, ବାକି ଆମେ ଏ ବାରିକେ ଆସି ନାଇଁ ପାରୁଥି ତ ଆପଣମାନଙ୍କୁ ନାଇଁ ଦେଖେଇ ପାରୁଥି। ବହୁତ ସାରା ଭେଣି ଫଲିଥିଲା, ଆମେ ବହୁତ ସାରା ଖାଇଲୁନ ବି। ବିକବାର୍ ଲାଗି ଆମେ ନାଇଁ ଜଗଉଁ, ଲେକିନ୍ ଖାଇବାର୍ ଲାଗି ଜଗା ଜଗି କରସୁଁ ଟିକେ ଟିକେ। ଏଟା ଆମର୍ ନିନି ଦେଖୁନ୍, କେନାଲ୍‌କେ ଉଦରି କରି କେନ୍ତା ଉସତ୍ ହେଇଯାଉଛନ୍ ପାଏନ୍ ଖେଲି ଖେଲି। ପାଏନ୍ ଖେଲବାର୍ ଲାଗି ବହୁତ ମନ୍ କରସନ୍, ପାଏନ୍ ଦେଖିକରି ଉସତ୍ ହେଇଯାଉଛନ୍। ଏଟା ଝୁନଗା ବି ଫଲି ଗଲାନ। ଝୁନଗା ବହୁତ ବଡ଼୍ ବଡ଼୍ ହେଇଥିଲା ତ କାଲିକା ମୋର୍ ଶ୍ୱଶୁର୍ ଘରେ ଘରକେ ନେଇଥିଲେ ଟୁଲି ଟୁଲା କରି ବେଲେ ମୁଇଁ ଦେଖିଲି ଆଉ ଯାଏସିଁ ତ ବୁଲି ବୁଲା କରି ଆସ୍ମି ବୋଇଲି। ଆଉ ଏଇଟା ଆପଣମାନଙ୍କର୍ ଲାଗି ବି ଭିଡ଼ିଓଟେ ନେଇକରି ଆସ୍ମି ବାରିର ବୋଲିକରି ଏଟା ବାରିକେ ଆସିଥିନୁ ଆମେ। ଗୁଆଁର ସେମି ଦେଖୁନ୍, କେତେ ଫଲି ଗଲାନ। ବଜାରରୁ କାଣା ତୁନ୍ ଶାଗ୍ ଖାଏବ, ଯେନ୍ତା ରେଟ୍ କରୁଛନ୍ ଯେ, ହେଥିର୍ଲାଗି ଆମେ ନିଜେ ନିଜେ ଜଗେଇ ଜୁଗା ଦେଇଛୁଁ ଖାଏମୁ ବୋଲିକରି। ଏଟା ଭେଣି ବି ହେଇଯାଇଥିଲା ତ ଟୁଲି ଟୁଲା ପକାଲି ମୁଇଁ ଭେଣିକେ। ସବୁ ଭେଣି ବୁଡ଼ା ଟୁଲି ଯିମି, ଟୁଲି ଟୁଲା କରି ନେଇ ଯାଏସିଁ, ବୁଢ଼େ ବୁଡ଼ା ଯିବା ବୋଇଲି, ପଛେକା ଖାଇ ନାଇଁ ହୁଏ ବୋଇଲି, ଆଉ ଟୁଲି ଟୁଲା ପକଉଛେଁ ସବୁ ଭେଣି ବୁଡ଼ା, ଯେନ୍ ଜାଣା ଫଲିଛେ, ଯେନ୍ ଯେନ୍ଟା ବଡ଼୍ ବଡ଼୍ ହେଇଛେ ତ ଟୁଲି ଟୁଲା କରି ସବୁ ବାରିନୁ ନେଇ ଯାଉଛେଁ। ଗୁଆଁର ସେମି ବି ହେଇଥିଲା ତ ଅଧା ଟୁଲି ପକାଲି। ଗୁଆଁର ସେମି ଗଛ୍ ନାଇଁ ହୁଏ କେଁ ବୋଲୁଥିନୁ, ବଞ୍ଚି ଗଲା ତ, ବଞ୍ଚି କରି ଫୁଲ୍ ଫୁଟି କରି ଗୁଆଁର ସେମି ବି ଫଲି ଗଲାନ। କୁବି ଗଛ୍ ବି କେବେ ବଡ଼୍ ହେବା ଯେ କିଏ ଜାନିଛି। ଛୋଟ୍ ଛୋଟ୍ ଅଛେ କୁବି ଗଛ୍। ଏଟା ଦେଖୁନ୍, ଛୋଟ୍ ଛୋଟ୍ ବାଇଗନ୍ ଗଛ୍, ଛୋଟ୍ ଛୋଟ୍ କୁବି ଗଛ୍ ହେଇଛେ। ଆଉ ଏଠାନେ ମୁଇଁ ଗୁଆଁର ସେମି ବାରି ଖାଲି କିନ୍ଦରୁଛେଁ, ଆଉ ଏଟା ଝୁନଗା ବାରିକେ ବି ପଲେଇ ଗଲି, ଆଉ ଝୁନଗା ବି ଥିଲା ତ ଟୁଲି ଟୁଲା ପକଉଛେଁ ଝୁନଗା। ଦେଖୁନ୍, ଖେତେ ତ ଧାନ୍ ବି ଫୁଟି ଗଲାନ, କେତେ ସୁନ୍ଦର ଦେଖାଯାଉଛେ ନା। ଇଟା କାଏଁ ଫୁଲ୍ ଯେ ଜାନିଛନ୍ ବେଲେ ମତେ ଭିଡ଼ିଓରେ କମେଣ୍ଟ କରବେ, ମୁଇଁ ତ ଜାନି ନାଇଁ ଇଟା କାଏଁ ଫୁଲ୍ ଏ ଯେ। କାଏଁ କାଏଁ ଫୁଲ୍ କହେସନ୍ ଯେ ମୁଇଁ ନାଇଁ ଜାନି ବେଲେ ହେଥିର୍ଲାଗି ଆପଣମାନଙ୍କୁ ସେୟାର କରୁଛେଁ, ଆପଣମାନେ ମତେ କମେଣ୍ଟ କରି ଜଣାବେ। ପଲେଇ ଆସ୍ନୁ ଆମେ କଦିଲ୍ ବାରି। କଦିଲ୍ ବାରି ଦେଖନୁ ଯେ କଦିଲ୍ ନାଇଁ ଫଲି ଭାବୁଥିଲି, ହେଲେ କଦିଲ୍ ବାରି ଦେଖୁଛେଁ ଯେ କଦିଲ୍ କୁଦାଲ୍ ଫଲିଛେ କାଏଁ ବୋଲିଲି ଯେ କଦିଲ୍ ନାଇଁ ଫଲି ଲେଖେ ଲାଗ୍ଲା। ଫିର୍ ଭିତର୍‌କେ ଗନୁ ବେଲେ ଦେଖନୁ ଯେ ଇଟା କଦିଲ୍ ଫଲିଛେ। ଦେଖୁନ୍, କେତେ ସୁନ୍ଦର ଫଲିଛେ। ଆଉ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରବେ।